ହଁ, ବୋଇଲାନି ଗାଇସ୍। ତମେ ତ ଜାନିଛ, ଇଟା ହଉଛେ ଆମର୍ ସେ ମିସ୍ତ୍ରୀ, ଯେ କି ଆମର୍ ଘରର୍ କାମ୍ ଅଧାତିଆ ଛାଡ଼ିକରି ପଲେଇଗଲା। ଇ ମିସ୍ତ୍ରୀ ଆଉ ଆମର୍ ଘରର୍ ମାଲିକ୍ ଦୁଇଟା ମିଶିକରି ଯାଉଛନ୍ ମୋବାଇଲ ଘିନବାର୍ ଲାଗି। ପ୍ଲାନ୍ ତ ବଲାଙ୍ଗୀର କେ ମୋବାଇଲ ଘିନି ଯିବାର ଥିଲା, ହେଲେ କାଁ କରବ, ବେଶୀ ରେଟ୍ ବୋଲ ଦେଲା ବେଲକେ ପାଟନାଗଡ଼ ନ ହିଁ ମଗେଇ କରି ଘିନି ପକାଲେ। ଆଉ ଗୁଟେ କଥା ଗାଇସ୍, ମୋବାଇଲ ମୋର୍ ଲାଗି ନିସେ, ଆମର୍ ସୁମନ୍ତ ମିସ୍ତ୍ରୀ ଲାଗି ତାପନେ ଘିନିଛେ। 32,000 ଟଙ୍କା ପଡଲା ମୋବାଇଲ। ମୋବାଇଲର ନାଁ ତମେ କମେଣ୍ଟରେ କହ। ଆଉ ହଁ, ମୋବାଇଲ ଘିନବାର ଆଗରୁ ହିଁ ମିଠା ଖାଇବାର ଲାଗି ଅର୍ଡର ଦେଇଥିନି ମୁଇଁ। ହେତିର୍ ଲାଗି ମିଠା ଦୁକାନ କେ ଯାଇକରି ମୋର୍ ଲାଗି ମିଠା ବି ଆନିଦେଲେ। ଘରକେ ଆସୁନ୍ ସାର୍ ତ ପହେଲା ମତେ ମିଠା ଧରାଲା, ତାପରେ କିରି ମୋବାଇଲ ଦେଖିନି। ମୋବାଇଲ ବିଷୟରେ କିଛି ଜାନେ କି ନି ଜାନେ, କ୍ୟାମେରା ଚେକ୍ କରବାଟା ପହେଲା ଏ। ଯେହେତୁ ମୁଇଁ ଛୁଟିଆ ମୁଟିଆ ବ୍ଲଗର ଟେ, ମୋବାଇଲ ଯାହାଟା ବି ହଉ, ମୋବାଇଲ ଦେଖିକରି ତ ଦିଲ ଖୁଶ ହେଇଗଲା, ମିଠା ଦେଖିକରି ମନ ଦୁଃଖ ହେଇଗଲା। ଗୁରସ୍ ମିଠା ମୁଇଁ ନି ଖାଏଁ, ଆଉ ଜାନି ଜାନି କରି ମୋର୍ ହଜବେଣ୍ଡ ଆନି ଦେଇଛନ୍ ଗୁରସ୍ ମିଠା କେ ତାପନେ ଖାଇବାର୍ ଲାଗି। ଛାଣ, ନି ଖାଇବାର୍ ଥିଲା ମୋର୍ ଭାଗ୍ୟରେ ମିଠା। ଭିଡିଓ ତି ଥିଲା ନା, ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ଫଲୋ ଗୁଟେ କରିଥ ସାନ ବହେନ ଭାବି କରି।